ଏଇଟା ବି ହାଫ୍ ଟିସୁ। ହଁ, 15,500। 15,500। ଦେଖୁନ୍, ମିଲବାଟା ମୁସ୍କିଲ ହେଇଯିବା, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। 15,500। କାମ ଆପଣମାନେ ଦେଖୁନ୍, ହାଫ୍ ଟିସୁ 15,500। ତ ଆଜି ମୁଇଁ ଆସି ଯାଇଛେ ବରପାଲି ସମ୍ବଲପୁରୀ ଶାଢ଼ୀ ହୋଲସେଲର ଆଜ୍ଞାକର ଘରକେ। ଆର୍ ଦେଖୁନ୍, ମହଙ୍ଗା ଶାଢ଼ୀ ଖୁଜବେ କି ପାଟ ଶାଢ଼ୀ ଖୁଜବେ, ହେ ସବୁ ବି ଅଛେ। ଆର୍ ଦେଖୁନ୍, ଇ ମୁର୍ସାନୁ ସେ ମୁର୍ସା ଖାଲି ମିଲନ ଶାଢ଼ୀ ମାନେ ଅଛେ। ଆପଣମାନେ ଦେଖୁନ୍, ଯେତ୍କି ଚାହବେ ହେତ୍କି ରେ ନେଇ ପାରବେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଅଛେ, ଡବଲ ଧଡ଼ି ଅଛେ, ମିଲନ ଶାଢ଼ୀ ମାନେ ଅଛେ। ତ ଆସୁନ୍, ସବୁଠାନୁ ପହେଲା ଆମେ ଭୀଷ୍ମଦେବ ଆଜ୍ଞାକର ସାଙ୍ଗେ ଭେଟ ହେମା। ଆଜ୍ଞା ଜୁହାର। ଜୁହାର, ଜୁହାର। ଆର୍ ବାବୁକେ ବି ଜୁହାର। ଜୁହାର। କେନ୍ତା, ଭଲ ଅଛ ବାବୁ? ଭଲ ଅଛେ। ଆଉ ପରୀକ୍ଷା ଏଇଥର କେନ୍ତା ଦେଲ? ମସ୍ତ ହେଇଛେ। ଭଲ ହେଇଛେ ତ, ରିଜଲ୍ଟ କେନ୍ତା ହେବା? ରିଜଲ୍ଟ କେତେ ଟାକିଛେ। ଚଲୋ ଠିକ୍। ତ ଷ୍ଟାର୍ଟ କେନୁ କର୍ମା? ଆଜି? ହଁ? ବଣ୍ଡଲ ମାନୁ କର୍ମା। ବଣ୍ଡଲ ମାନକନୁ ନାଇଁ? ଇଟା କାଣା 700 ଟଙ୍କା ପଡବା? ଇଟା? ହଁ? 750। ଇଟା 750? ହଁ। 750 ଠିକ୍ ହେ ତ? ଆଜ୍ଞା, 750 ଠିକ୍ ହେ? 750। ଠିକ୍ ହେ। ତାର ବାଦେ ଦେଖୁନ୍, ଇଟା କେତେ ଟଙ୍କିଆ ବଣ୍ଡଲ ହେ? ଇଟା 2800 ଟଙ୍କା ବଣ୍ଡଲ। ଇଟା 2800 ଟଙ୍କିଆ ବଣ୍ଡଲ। ସବୁ କଲର ମାନେ ଦେଖୁନ୍, ଯାହାକୁ ବିହାଘରିଆ ଲାଗି ଦରକାର ବି ମିଲବା। ଆଉ ସେଟା? ଇଟା 1700। 1700 ପଡବା। ଆଉ ସେଟା? ଇଟା 1800। 1800 ନାଇଁ? ତ ଆଜିର ଖାସ୍ କଲେକ୍ସନ ମାନେ ଇଟା ସବୁ ହେ। ଦେଖୁନ୍, ସବୁଠାରୁ ପହେଲା କଲେକ୍ସନ, ଦେଖୁନ୍, ଇ ଶାଢ଼ୀ, ଇଟା ତ ସବୁଠାନେ ଚଲୁଛେ। ଇତାର ଦାମ କେତେ ରଖିଛନ୍? ଇଟା? ହଁ? ମାତ୍ର 3800। 3800, 3800। 3800। ଠିକ୍, ଏଇଟା ବ୍ଲାଉଜ ପିସ୍ ବାଲା ହେ ନା? ହଁ। ବ୍ଲାଉଜ ପିସ୍ ବାଲା ହେ, ଠିକ୍। ଆଉ ଦେଖମା କେନ୍ କେନ୍ ଭେରାଇଟିର ଶାଢ଼ୀ ମାନେ ଅଛେ। ଦେଖୁନ୍, ପେରେ ପେରେ ମଡେଲ ଦେଖୁନ୍, କେନ୍ତା କାମ ହେଇଛେ ଆପଣମାନେ ଦେଖୁନ୍। ଇଟା କେତେ ରେଞ୍ଜ ରଖିଛନ୍? ଇଟା? ହଁ? 5000। 5000? ହଁ। ଆଚ୍ଛା, ଠିକ୍। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ଆଉ କେନ୍ଟା ବାହାରିବା। ଦେଖୁନ୍, ଇ ଶାଢ଼ୀଟା ଡବଲ ଧଡ଼ି। ଡବଲ ଧଡ଼ି। ସୂତା ଧଡ଼ି। ହଁ। ଆରେ ବାହ, କେତେ ରେଟ୍ ରଖିଛନ୍? ଇଟା? ହଁ? 5000। 5000? 5000 ଟଙ୍କାରେ ଡବଲ ଧଡ଼ି। ଡବଲ ଧଡ଼ି। ଦେଖୁନ୍ କଲେକ୍ସନ ମାନେ, ତାର ବଡି ସାଇଡଟା। ଆଚ୍ଛା, ଆଚ୍ଛା, ଏନ୍ତା କାମ ନାଇଁ, ବୋଇତ ଡିଜାଇନ ହେଇଛେ। ବୋଇତ। ବହୁତ ବଢିଆ, ବହୁତ ବଢିଆ। ଆଉ ଏନ୍ତା ନୂଆ ଜବରଦସ୍ତ ଖାସ୍ କଲେକ୍ସନ କାଣା ଅଛି? ପୁରା ଧାସୁ କଲେକ୍ସନ ମାନେ। ମାଛ ଧଡ଼ି ଆସିଗଲା। ମାଛ ଧଡ଼ି? ହଁ। ଆଚ୍ଛା, ଦେଖୁନ୍, ଦେଖୁନ୍, କେନ୍ତା କଲେକ୍ସନ ହେଇଛେ। ଆରେ ବାହ, ଡବଲ ଧଡ଼ି ଆର୍ ମାଛ ଧଡ଼ି ହେ। ଦେଖୁନ୍, 3D pattern. 3D pattern ନାଇଁ? ବଢିଆ, ବଢିଆ। ଇଟା ରେଞ୍ଜ କେତେ ରଖିଛନ୍? 5900। 5900 ଟଙ୍କା। ଦେଖୁନ୍, ଡବଲ ଧଡ଼ି ଆମକୁ ମିଲି ଯାଉଛେ ଡାଇରେକ୍ଟ ହୋଲସେଲର ଆଜ୍ଞାକର ଘରୁ 5900 ଟଙ୍କାରେ ଡବଲ ଧଡ଼ି। ତ ଏନ୍ତି ଆମେ ସବୁ କଲେକ୍ସନ ମାନେ ଦେଖମା। ଦେଖୁନ୍, ତ ଆମେ ଭିଡିଓକେ ବେଶୀ ଲମ୍ବା ନାଇଁ କରୁଁ, ଆଉ ମାନେ କମ୍ ଟାଇମରେ ଆପଣଙ୍କୁ ଜହ କଲେକ୍ସନ ଦେଖାମୁ। ଦେଖୁନ୍, ଇ ଶାଢ଼ୀ କେନ୍ତା ଲାଗୁଛେ। ଇଟା କେତେ ବୋଲୁଛନ୍? 5900। ଡବଲ ଧଡ଼ି। ଡବଲ ଧଡ଼ି। ତ ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ତାର ଆଞ୍ଚଲର ଫଟୋ ଦରକାର, ତ ଆଜ୍ଞାକର ନମ୍ବର ଆପଣମାନେ ମେସେଜ କରବେ, କଣ୍ଟାକ୍ଟ କରବେ, ସେ ତାର ଆଞ୍ଚଲ ଫଟୋ ମିଲିଯିବା। ଇଟା କେତେ ବୋଲୁଛନ୍? 5900। 5900। ଟିକେ, ଟିକେ ବାବୁ। ଆଚ୍ଛା, ଆଜ୍ଞା, ଆପଣଙ୍କର ହାତ ଏଥର କେନ୍ତା, ଭଲ୍ ହେଲା ନା? ହଁ, ଭଲ୍ ହେଲା, ଟିକେ ଭଲ୍ ହେଲା, ଦରଜ ଫରଜ ଟିକେ ଅଛି। ଆଚ୍ଛା, ଚଲୋ ଠିକ୍ ହେ ଆଜ୍ଞା, ଭଲ୍ କିରି, ଭଲ୍ ନୁହେଁ ହୁଅନ୍, ହେଥିଲାଗି ଆଜ୍ଞାକର ବାବୁ ସପୋର୍ଟ କରୁଛନ୍, ହେଲ୍ପ କରୁଛନ୍। ଦେଖୁନ୍, ଇ କଲେକ୍ସନ, ଡବଲ ଧଡ଼ି, ଇଟା କେତେ ବୋଲୁଛନ୍? 5900। 5900। ଯେନ୍ ଶାଢ଼ୀର ଆପଣଙ୍କୁ ଆଞ୍ଚଲ ଦେଖବାର ଅଛେ, ବାବୁଙ୍କର ନମ୍ବର ଡିସପ୍ଲେ ଆଉ ଡିସ୍କ୍ରିପସନ ଥି ମିଲିଯିବା, ସେଥି କଣ୍ଟାକ୍ଟ କରବେ, ଆଉ ଫୁଲ୍ ଆଞ୍ଚଲର ଫଟୋ ମିଲିଯିବା। ଦେଖୁନ୍, କଲେକ୍ସନ ମାନେ ସାବିତ୍ରୀ ବ୍ରତ ଲାଗି ଖାସ୍ ଆସିଛେ। ଇଟା କେତେ ବୋଲୁଛନ୍? 5900। 5900। ସବୁ ପାଟ ଧଡ଼ି ଏ ଆଉ ମାଛ ଧଡ଼ି ଏ। ଦେଖୁନ୍, ଗୁଟେ ବଢିଆ କଲେକ୍ସନଟେ ଦେଖଉଛନ୍। ଜାଗର ଡିଜାଇନ ଆପଣଙ୍କୁ ଏଥି ମିଲବା। ଦେଖୁନ୍, କାମ ଦେଖୁନ୍। ଇଟା କେତେ ବୋଲୁଛନ୍? 5900। ୱାଓ, 5900 ଟଙ୍କାରେ କଲେକ୍ସନ ଆପଣମାନେ ଦେଖୁନ୍। ତ ଆଜି ଆପଣଙ୍କୁ ଖାସ୍ କରି ପାଟ ଶାଢ଼ୀ ମାନେ ବି ଦେଖା ହେବା ଏ ଭିଡିଓରେ, ସବୁ କିଛି ଦେଖାମା ଏ ଭିଡିଓରେ। ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଦେଖୁନ୍, ଇ ଶାଢ଼ୀ କେନ୍ତା କାମ ହେଇଛେ। ଇତାର ରେଞ୍ଜ କେତେ ରଖିଛନ୍? 5900। ୱାଓ, 5900। ତ ଆପଣମାନେ ପ୍ଲିଜ, ପ୍ଲିଜ, ପ୍ଲିଜ ନଜର ବିଲକୁଲ ବି ଇଆଡ଼ ସିଆଡ଼ ନାଇଁ କରବେ, ସ୍କିପ୍ ନାଇଁ କରବେ, ନାଇଁ ହେଲେ ଆଜିର ବଢିଆ ବଢିଆ କଲେକ୍ସନ ମାନେ ପାର ହେଇଯିବା, ମିସ୍ ହେଇଯିବା। ଦେଖୁନ୍, ହଳଦୀ ବ୍ଲାକରେ କଲେକ୍ସନ, ଡବଲ ଧଡ଼ି ହେ, ପାଟ ଧଡ଼ି ହେ, ମାଛ ଧଡ଼ି ହେ। କେତେ ବୋଲଛନ୍? 5900। 5900 ଟଙ୍କା ପଡ଼ି ଯିବା। ତାହାରୁ ବ୍ଲୁ ରେଡ୍‌ରେ କଲେକ୍ସନ ଦେଖୁନ୍, ଡବଲ ଧଡ଼ି ଅଛେ, ଡବଲ ଧଡ଼ି ଇହାଦେ ଜୋରସୋର ଟ୍ରେଣ୍ଡରେ ଅଛେ, ଫୁଲ ଡିମାଣ୍ଡିଂରେ ଅଛେ। ଯେତେ ଆନଲେ ବି ପୁରବାର ନାଇଁ, ଅଟବାର ନାଇଁ କଲେକ୍ସନ। ଦେଖୁନ୍, କେତେ ବୋଲୁଛନ୍? 5900। 5900। ଦେଖୁନ୍, ଆଜ୍ଞାକୁ ଆମେ ପଦେ ପଚରାମା। ଆଜ୍ଞା, ଇହାଦେ ଡବଲ ଧଡ଼ି ମାର୍କେଟରେ କେତେ ଟଙ୍କାରେ ମିଲୁଛି? 7500। 7500, 8000। ହଁ। ବା, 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 ଦେଖୁନ୍, ଆଜ୍ଞା ଘରେ ଆପଣଙ୍କୁ ଡାଇରେକ୍ଟ 5900 ଟଙ୍କାରେ କ୍ୱାଲିଟି ଡବଲ ଧଡ଼ି ଶାଢ଼ୀ ମାନେ ପ୍ରୋଭାଇଡ କରଉଛନ୍। ଡାଇରେକ୍ଟ ବରପାଲିକେ ଆସନ୍, ନାଁ, ଗାଁ, ମୋବାଇଲ ନମ୍ବର, ଆଡ୍ରେସ ସବୁ କିଛି ମେନସନ କରାହେଇଛେ। ଡାଇରେକ୍ଟ ଆପଣମାନେ କଣ୍ଟାକ୍ଟ କରୁନ୍ ଆଉ ଡାଇରେକ୍ଟ ଘିନିକିରି ନଉନ୍। ଦେଖୁନ୍ କଲେକ୍ସନ, ଇଟା କେତେ ପଡ଼ବା? 5900। 5900। ଦେଖୁନ୍, ମାଝ ଧଡ଼ି ଏ, ପାଟ ଧଡ଼ି ଏ, ଧଡ଼ି ବାନ୍ଧ ଦେଖି ପାରୁଛନ୍, ବଡି ବାନ୍ଧ ଦେଖି ପାରୁଛନ୍, ସବୁ କିଛି କ୍ଲିୟର ଦିଶୁଛେ। ଦେଖୁନ୍ ଇ କଲେକ୍ସନ, ଦେଖୁନ୍ ସାର୍, ଆପଣମାନଙ୍କୁ ମାନେ ପସନ୍ଦ ଆସିଯିବା କଲେକ୍ସନ। ଦେଖୁନ୍, ଏନ୍ତା ହେଇଛେ। କେତେ ବୋଲୁଛନ୍? 5900। 5900 ଟଙ୍କା ରେଞ୍ଜ ରଖା ହେଇଛେ। ତାହାରୁ ଆର୍ ଗୁଟେ 3D work collection ଦେଖୁନ୍, ବଢ଼ିଆ ଲାଗୁଛେ। ଯାହା ବି କହ, ବାବୁଙ୍କର ଶାଢ଼ୀ ଦେଖାବାର ତରିକା ମତେ ବହୁତ ଭଲ ଲାଗ୍ସି। ମାନେ ଏତିକି କମ୍ ରେଞ୍ଜରେ ବହୁତ ବଢ଼ିଆ ପ୍ରେଜେଣ୍ଟ କରୁଛ, ବଢ଼ିଆ କାମ କରୁଛ। ଇତାର ଦାମ ବତାବ। 5900। 5900। ଇଟା ବି ମାଝ ଧଡ଼ି ଏ, ପାଟ ଧଡ଼ି ଏ, ଧଡ଼ି ବାନ୍ଧ ଦେଖି ପାରୁଛନ୍, ବଡି ବାନ୍ଧ ଦେଖୁନ୍, 3D work ଶାଢ଼ୀ ଏ। ନେକ୍ସଟ କଲେକ୍ସନ ଦେଖ, ଆଉ ଫଟାଫଟ ଦେଖ, ହେଲୁଆ ହେବାର ନାଇନ, ପୁରାପୁରି ଦନାନ ଦନାନ କରି କଲେକ୍ସନ ଦେଖ। ଆଜି ଆମେ ସାନ ଶାଢ଼ୀରେ ବେଶୀ କଲେକ୍ସନ ଦେଖମା। କେତେ ବୋଲୁଛନ୍? 5900। 5900 ଟଙ୍କା ଇତାର ଦାମ ରଖିଛନ୍। କଲେକ୍ସନ ଦେଖୁନ୍, ଯାହା ଦେଖୁଛନ୍ ସବ୍ ନୂଆ ନୂଆ କଲେକ୍ସନ ଆଉ ଚକାଚକ କଲେକ୍ସନ ଏ। ଦେଖୁନ୍, ଇ କଲେକ୍ସନ ବ୍ଲାକରେ ରେଡ୍ କଲର କମ୍ବିନେସନରେ ବଢ଼ିଆ ଶାଢ଼ୀଟେ କଲେକ୍ଟ କରା ହେଇଛେ। ପାଇବାକେ ଚାହୁଁଛନ୍, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍। କେତେ ବୋଲୁଛନ୍? 5900। 5900। ତ ଆଉ 5900ରେ କିଛି ଅଛି କି ସରଲା? ସରଲା। ତ ଇହାଦେ ଆମେ ଦେଖମା କେନ୍ ଡିଜାଇନ? ଇହାଦେ ସବୁ ଇଟା ମିଲନ ଡିଜାଇନ। ମିଲନ ଶାଢ଼ୀ ଦେଖମା। ଜଲଦି ଜଲଦି ଦେଖୁନ୍, ଆର୍ ଠରିବାଟା ମୁସ୍କିଲ ଏ। ମିଲନ ଶାଢ଼ୀ ମାନେ ଦେଖୁନ୍, ଇଟା ତ ବାଛିକି ରଖା ହେଇଛେ। ତାର ବାଦେ ଦେଖୁନ୍, ଗୁଟା ଲାଇନ ଖାଲି ମିଲନ ଶାଢ଼ୀ ଏ। ଦେଖୁନ୍, ମିଲନ ଶାଢ଼ୀର କଲେକ୍ସନ, ମିଲନ ଶାଢ଼ୀର ଲାଇଟ୍ କଲର ଉପରେ ନାଇଁ? ମିଲନ ଶାଢ଼ୀ ତ ଆପଣମାନେ ଜାନିଛନ୍, 5000 ଉପରେ ମିଲସି, ଆଉ ତାର ସୂତା ବୁନେଇ କ୍ୱାଲିଟି କେନ୍ତା ହେସି ଆପଣମାନେ ଜାନିଛନ୍, ବହୁତ ମାନେ ମହଙ୍ଗା ଶାଢ଼ୀ ଏ। ତ ଇତାର ଦାମ ଆମକୁ ବତାବେ। ଇଟା? ହଁ, ନାଇଁ, ତଲଟା, ତଲଟା। ଇଟା? ହଁ। 7500। 7500। ବହୁତ ବଢ଼ିଆ ମିଲନ ଶାଢ଼ୀ, 7500 ବତାଲେ। ଦେଖୁନ୍, ୱାଓ, ପାଟ ଧଡ଼ି ସାଙ୍ଗେ ଧଡ଼ି ସବଟା ଦୁହି ଫାଲେ, ସେଥି ଫେର୍ ପେପର ଡିଜାଇନ। ଦେଖୁନ୍, ସାଇନିଂ କଲେକ୍ସନ ବହୁତ ଜୋରସୋର ଚଲୁଛେ, ଧଡ଼ି ସବଟା ଆଉ ସାଇନିଂ କଲେକ୍ସନ। କେତେ ବୋଲୁଛନ୍ ଇଟା? ଇଟା? ହଁ। 6800। 6800 କଲେକ୍ସନ। ଦେଖୁନ୍, 6800 ରେଞ୍ଜ ବତେଇଛନ୍। ତେହେରୁ ଦେଖମା, ଆଜି ଗୁଟା ଥାପି ଦେଖମା, ଗୁଟ ଗୁଟ କରି ଦେଖମା, ଚୁନ ଚୁନ କେ କଲେକ୍ସନ ଦେଖମା। ଦେଖୁନ୍, ଭେରାଇଟି ମାନେ ଦେଖୁନ୍, କଲେକ୍ସନ ଦେଖୁନ୍। ଦେଖୁନ୍, ଇତାର ଆଁଚଲ ସାଇଡ, ବଡି ସାଇଡ ଭଲସେ ଦେଖିଦେବ। ଆଉ ଇତାର ଦାମ କେତେ ରଖିଛ? 7300। 7300। ଦେଖୁନ୍, ନୂଆ କଲେକ୍ସନ। ଇ ଡିଜାଇନର ଆର୍ ଗୁଟେ ଇଟା କଲର ଏ। ଇଟା କେତେ ପଡବା? 7300। 7300। ଠିକ୍ ଅଛେ, ନେକ୍ସଟ କଲେକ୍ସନ ଦେଖମା। ଏ ବୁଆ, ଟିକେ ଶନି ଦେବାର ଲେଖେ କହେବ ହେଲା। ହଁ। ଚલો, କଲେକ୍ସନ ଆମେ ଦେଖମା। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ। ଇତାର ବି ଦାମ ବତାବେ? ଇଟା? 7400। 7400 ଟଙ୍କା ପଡବା କଲେକ୍ସନ। ଦେଖୁନ୍, ଡାଇରେକ୍ଟ ଘରୁ ନେଇ ଯାଉନ୍, ଆହୁରି ଶସ୍ତା ପଡବା। ଦେଖୁନ୍, ଆର୍ ଗୁଟେ ଏଇ କଲେକ୍ସନ, ଇତାର ବି କାମ ଦେଖୁନ୍, ଆଉ ଦାମ ଆପଣଙ୍କୁ ମୁଇଁ କ୍ଲିୟର କରିନେମି। ଇଟା କେତେ ବୋଲୁଛନ୍? 7500। 7500। ଭଲସେ ଆପଣମାନେ ଦେଖୁନ୍, ଭିତର ବାହାର କାମ କେନ୍ତା ହେଇଛେ। 7500 ବତେଇଛନ୍। ନର୍ତ୍ତକୀ ମଡେଲ କଲେକ୍ସନ ଦେଖୁନ୍, କେନ୍ତା କାମ ହେଇଛେ। ଇତାର ଦାମ ଆମକୁ ବତାବ। ଇଟା 7500। 7500। ଦେଖୁନ୍, ବଢ଼ିଆ। ଇ ହିସାବେ ଆମକୁ ଦେଖ, ଆମେ ଅଧିକା କଲେକ୍ସନ କଭର କର୍ମା। ଦେଖୁନ୍, ଯେନ୍ ଶାଢ଼ୀର ବ୍ଲାଉଜ ପିସ୍ କାମ, ଆଞ୍ଚଲ କାମ ଦେଖବାର ଅଛେ, ଆପଣମାନେ ମେସେଜ କରବେ। ଇତାର ଦାମ ବତାବେ? 7500। 7500। ଠିକ୍। ନେକ୍ସଟ କଲେକ୍ସନ ଆମେ ଦେଖମା, ଦେଖୁନ୍, ଇ ଶାଢ଼ୀ। ତ ଆଚ୍ଛା, ଏନ୍ତା କରବ, ଇତାର ଆଞ୍ଚଲ କାମ ଟିକେ ଦେଖାବ ତ, ଆଞ୍ଚଲ କାମ ଆମକୁ ଦେଖାବ, ଡିଟେଲ ହିସାବେ ଦେଖାବ, ହେଲା? ଖୁଲ, ଖୁଲ, ଜଲଦି, ଜଲଦି। ଆମେ ବେଶୀ ଟାଇମ ଲସ୍ ନାଇଁ କରୁ। ଦେଖୁନ୍, ଇ ଶାଢ଼ୀର ଟୋଟାଲ ଲୁକ୍ ଦେଖୁନ୍, ଆଞ୍ଚଲଟା ବି ଦେଖିଦେମା। ଦେଖୁନ୍, ଆରେ, ଇନ୍ତା, ଏଦେ ଦେଖୁନ୍। ଆରେ ଦେଖୁନ୍, କେନ୍ତା କାମ ହେଇଛେ। ତ ଇଟା କେତେ ପଡ଼ବା? 7500। 7500। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇତାର କେତେ ରେଞ୍ଜ ରଖିଛନ୍? 7500। 7500 ଟଙ୍କା। ଆଞ୍ଚଲ କାମ ଆପଣମାନେ ଦେଖୁନ୍। ଦେଖୁନ୍, ରାମା ଗ୍ରୀନ କଲେକ୍ସନ। ଆଉ ଇ ଶାଢ଼ୀ ଦେଖୁନ୍, ଇ ଶାଢ଼ୀ ଟିକେ ଭଲସେ ଭିତର ବାହାର କାମ ଦେଖାବ। ହଁ। ଭିତର ବାହାର ଭଲସେ କାମ ଦେଖ। ଦେଖୁନ୍, ଇତାର ଆଞ୍ଚଲ ସାଇଡ ମୁଇଁ ପାଖୁ ଦେଖେଇ ଦଉଛେଁ, ଆର୍ ବଡି ସାଇଡ ଭଲସେ ଦେଖେଇଦେବ, ଆର୍ ଇତାର ସଠିକ ଦାମ ବତାବ। ଏଟା? ହଁ? 7500। 7500। ସାବାସ, ଏନ୍ତେ ରଡ଼ି ରଡ଼ି କୁହ, ଆମକୁ ଭଲସେ ଶୁଭାବା। ତେହେରୁ ଇ କଲେକ୍ସନ ଦେଖୁନ୍, ଇ ଶାଢ଼ୀ ବି ଭିତର ବାହାର କାମ ଦେଖାବ। ବଢ଼ିଆ ଲାଗୁଛେ, ବହୁତ ସୁନ୍ଦର ଲାଗୁଛେ ଶାଢ଼ୀ। ଦେଖୁନ୍ ଆପଣମାନେ, ମସ୍ତ ମୟୂରୀ ଆଞ୍ଚଲ ଥି କାମ ମିଲୁଛେ। ଆର୍ ଦେଖୁନ୍, ଇତାର ବଡି ସାଇଡ। ଇଟା କେତେ ପଡ଼ବା? 7600। 7600। ନେକ୍ସଟ କଲେକ୍ସନ ଦେଖୁନ୍, ପୁରାପୁରି ମଲ୍ଟି କଲର ହେ, ଦେଖୁନ୍, ବଢ଼ିଆ ଲାଗୁଛେ। ଇ ଶାଢ଼ୀ କେ ବି ଭଲସେ ଦେଖାମା, ଆର୍ ଠରି ନାଇଁ ହେବାର, ବଢ଼ିଆ ଲାଗୁଛେ। ଦେଖୁନ୍, କାମ ଦେଖୁନ୍ ଆପଣମାନେ, କେତେଟା ଧଡ଼ି ହେ? ଆଠ ଧଡ଼ି ହେ। ବଡି ସାଇଡ ଦେଖୁନ୍, କେତେ ବୋଲୁଛନ୍? 7800। 7800। ଦେଖୁନ୍, ଇ ଶାଢ଼ୀ କେ ବି ଭଲସେ ଦେଖାବ, ଭିତର ବାହାର କାମ କେନ୍ତା ହେଇଛେ। ଆଉ ଇତାର ଦାମ ଆମେ ଜାନମା। ପହେଲା ଆଞ୍ଚଲ କାମ ଦେଖୁନ୍, ବଡି ସାଇଡ ଦେଖିଦେମା। ଦେଖୁନ୍, କେତେ ବୋଲୁଛନ୍? 8000। 8000 ଟଙ୍କା। ବଢ଼ିଆ। ନେକ୍ସଟ କଲେକ୍ସନ ଦେଖୁନ୍, ସବୁଥିର ଦାମ ବତା ହଉଛେ ଆଉ ପ୍ୟାଟର୍ନ ମାନେ ଦେଖା ହଉଛେ। ଦେଖୁନ୍, କୋଣାର୍କ ଡିଜାଇନ, ସମ୍ବଲପୁରୀ ଶାଢ଼ୀ, ବକ୍ସ ବାଗିର କାମ ହେଇଛେ। ଇଟା କେତେ ବୋଲୁଛନ୍? 8000। 8000 ଟଙ୍କା। ଠିକ୍ ହେ। ତ ବୁଲେଟ ଟ୍ରେନ ହିସାବେ ଦେଖ, ଚାଇନା ଟ୍ରେନ ହିସାବେ ଦେଖ, ପୁରା ସାଏଁ ସାଏଁ ଯେନ୍ତା ଦେଖା ହେବା ଶାଢ଼ୀ ମାନେ। ଇତାର କେତେ ରେଟ୍ ବୋଲୁଛନ୍? 8000। 8000 ଟଙ୍କା। ବହୁତ ବଢ଼ିଆ ସୁନ୍ଦର କଲେକ୍ସନ। କିଛି ନାଇଁ ହେଲେ ବି 10,500 ତକ୍ ପଡ଼ିଯିବା ଆପଣମାନଙ୍କୁ। ଦେଖୁନ୍। ଇଟା କେତେ ପଡ଼ବା? 8300। 8300 ଟଙ୍କା। 1500, 2000, 2500 ତକ୍ ଶସ୍ତାରେ ଆପଣମାନଙ୍କୁ ଇନୁ ଶାଢ଼ୀ ମିଲୁଛେ। ଦେଖୁନ୍, ଇଟା ଫାଇନାଲ ଦାମ ବତାବ। 8300। 8300। 8300। ନେକ୍ସଟ କଲେକ୍ସନ ଦେଖୁନ୍। ରାମା ଗ୍ରୀନ। ରାମା green collection. ଇ ଶାଢ଼ୀ କେ ଭିତର ବାହାର କାମ ଦେଖାବେ। 8300। 8300। ଦେଖୁନ୍ କଲେକ୍ସନ। ପୁରାପୁରି ଚିପ୍ ପ୍ରାଇସରେ ଆପଣଙ୍କୁ ଦେଖା ହଉଛେ, ବତା ହଉଛେ। ଆପଣମାନେ ଅନଲାଇନ ଥି ଅର୍ଡର କରୁନ୍, ନାଇଁ ହେଲେ ଘରକେ ଆସିକି ନଉନ୍। 8300 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, କଲର ଭେରାଇଟି ମାନେ ଆପଣମାନେ ଦେଖୁନ୍। ଆର୍ ଭାଗି ଖୋଲିଦେବେ। ଦେଖୁନ୍ ଶାଢ଼ୀ କେତେ ବୋଲୁଛନ୍? 8500। 8500। ନେକ୍ସଟ ଦେଖୁନ୍, ବାପ ରେ ବାପ, ଆଜିର କଲେକ୍ସନ ଦେଖୁନ୍। କାଁ ବୋଇଲେ? ଚନ୍ଦନ। ଚନ୍ଦନ କଲର ଦେଖୁନ୍, କେତେ ସୁନ୍ଦର। ବାକ୍ସାରା ପିନ୍ଧି ବାହାରିଛନ୍ ବେଲେ ଚନ୍ଦନ ଚନ୍ଦନ ମହକି ଯିବା। ଦେଖୁନ୍, କେତେ ବୋଲୁଛନ୍? 8500। 8500। କଲେକ୍ସନ ଦେଖୁନ୍, ଖୁଜି ଖୁଜି ନୁରି ନୁରି ଅଥା ହେଇଯିବେ। ନାଇଁ ମିଲେ ଡାଇରେକ୍ଟ ବରପାଲି କେ ଆସୁନ୍ ଆର୍ ସାଙ୍ଗେ ସାଙ୍ଗେ ପହଞ୍ଚୁନ୍, ନାଇଁ ହେଲେ ସରିଯିବା। ଦେଖୁନ୍, ଯାହା ବେପାରୀ ଆଜ୍ଞା ଘରେ ଦେଖୁଛନ୍ ଇ ଭିଡିଓ କେ, ସବୁ ସାରି ନେଇଯିବେ, ସାରିକି ନେଇଯିବେ। ଦେଖୁନ୍, ଇଟା କେତେ ବୋଲୁଛନ୍? 8500। 8500। ଇ ଶାଢ଼ୀ ତ ପୁରାପୁରି ଡିଟେଲ ହିସାବେ ଦେଖମା, ବଢ଼ିଆ ଲାଗୁଛେ। ଆର୍ ଆପଣମାନେ ଯେନ୍ ଶାଢ଼ୀ ବି ଇହାଦେ ଦେଖୁଛନ୍, ସବୁଥି ବ୍ଲାଉଜ ପିସ୍ ମିଲବା, ଅଚିନ୍ତା ରହୁନ୍। ବଡି ସାଇଡ ଦେଖିଦେବେ ଫଟାଫଟ, କଲେକ୍ସନ ଦେଖୁନ୍। କେତେ ବୋଲୁଛନ୍? 8600। 8600 ଟଙ୍କା। କଲେକ୍ସନ ଦେଖୁନ୍, ଆପଣମାନେ ଚିନ୍ତା କରି ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ ଇ ଦାମରେ ମିଲବା କି ନେଇ। ଦେଖୁନ୍ କଲେକ୍ସନ, ଲହରୀ ସପ୍ଟା କଲେକ୍ସନ ହେ। ଜାନିଛନ୍, ଲହରୀ ସପ୍ଟା ତ ଇହାଦେ ଜୋରସୋର ଚାଲିଛେ। ଇଟା କେତେ ପଡ଼ବା? 8800। 8800। ଆଉ ଆହୁରି ବହୁତଟେ କଲେକ୍ସନ ଅଛେ। ଦେଖୁନ୍, ସବ୍ ନୂଆ ନୂଆ କଲେକ୍ସନ ହେ, ଜରି ଭିତରୁ ନୁହେଁ ବାହାରେ, ତାର ସୂତା ଖୁଲା ନାଇଁ ହୁଏ, ସବ୍ ନୂଆ କଲେକ୍ସନ ହେ। ଇତାର ଆଁଚଲ କାମ ଆମକୁ ଦେଖାବେ ତ। ଆଁଚଲ କାମ ଦେଖୁନ୍, ଆରେ ବାହ, ମୟୂରୀ କାମ ଦେଖୁନ୍, କେତେ ସୁନ୍ଦର ହେଇଛେ। ଆର୍ ବଡି କାମ ଦେଖୁନ୍, କେତେ ବୋଲୁଛନ୍? 8700। 8700। ବଢ଼ିଆ। ଦେଖୁନ୍, ରାମା ଗ୍ରୀନ କଲେକ୍ସନ ଆଉ ସାଇନିଂ କଲେକ୍ସନ। ଦେଖୁନ୍, କାମ ଦେଖୁନ୍ ଆପଣମାନେ, ଭଟ୍ଟାକେ ବାହାରିଛନ୍ ବେଲେ ଶାଢ଼ୀ ପୁରାପୁରି ଚମଚମଉଥିବା। ଦେଖୁନ୍, କାମ କେନ୍ତା ହେଇଛେ। ଇତାର ଆଁଚଲ କାମ ଦେଖିଦଉନ୍। କେତେ ବୋଲୁଛନ୍ ଇଟା? 8800। 8800। ଯେନ୍ଟା 9 କି 9.5 କହୁଥିଲେ। 8800ରେ। 8800ରେ ମିଲିଯିବା ନାଇଁ? ଦେଖୁନ୍, କାମ ଦେଖୁନ୍ ଆପଣମାନେ। ତ ଆଉ ଏନ୍ତା ଶାଢ଼ୀ ମାନେ ଅଛେ? ହଁ। ୱାଓ, ଦେଖମା, ହେଇ ଟାଇପର ଖାଲି କଲେକ୍ସନ ଦେଖୁନ୍, ଖାଲି ହେନ୍ତି ଟାଇପର କଲେକ୍ସନ। ଆଜି ଆପଣ ମନକେ ମନ ଦେଖବେ ଆର୍ ବାଛି ବାଛି ଘିନବେ। ଦେଖୁନ୍, ଶାଢ଼ୀ। ଇତାର ଆଁଚଲଟା ଦେଖିଦେବେ ଟିକେ, ଆଁଚଲ ଦେଖିଦେବେ। ଦେଖୁନ୍, ଇଥି ବି ବହୁତ ସୁନ୍ଦର ମୟୂରୀ କାମ ହେଇଛେ। କେତେ ବୋଲୁଛନ୍? 8800। 8800। ଦେଖୁନ୍, କାମ ଦେଖୁନ୍, ମସ୍ତ କୁମ୍ଭ ଡିଜାଇନ, ଫେରା ଡିଜାଇନ ପଡ଼ିଛେ। ଆର୍ ଗୁଟେ ଶାଢ଼ୀ ଦେଖୁନ୍, ଧଡ଼ି ସପ୍ଟା ବାଲା ଏ, ଚଉଡ଼ା ଚଉଡ଼ା ଧଡ଼ି ସପ୍ଟା, ପାଟ ଧଡ଼ି ଏ, ମାଛ ଧଡ଼ି ଏ। ଦେଖୁନ୍, କେତେ ବୋଲୁଛନ୍ ଇଟା? 8900। 8900। ଆଉ ଦେଖମା, ଇଟା ଗୁଟେ ଦେଖୁନ୍, ବଢ଼ିଆ କଲର ହେଇଛେ, ଡିଜାଇନ ବି ବଢ଼ିଆ ହେଇଛେ। ଇ ଶାଢ଼ୀକେ ଭଲସେ ଡିସପ୍ଲେ କରବ, ଡିଜାଇନ ଦେଖମା, ବ୍ଲାଉଜ ପିସ୍ ଦେଖମା, ବଢ଼ିଆ ଲାଗୁଛେ ଶାଢ଼ୀଟା। ବ୍ଲାଉଜ ପିସ୍ ବି କାମ ଦେଖିଦେମା। ଦେଖୁନ୍, ବହୁତ ସୁନ୍ଦର ଝୁଟି କାମ ହେଇଛେ। ବ୍ଲାଉଜ ପିସ୍ ବି ଇଥି ଏଡ୍ ଅଛେ। ନୋ ଡାଉଟ୍, ସବୁ ଶାଢ଼ୀରେ ଆପଣଙ୍କୁ ବ୍ଲାଉଜ ପିସ୍ ମିଲବା। ବଡି ସାଇଡ୍ ଦେଖିଦଉନ୍, ପୁରାପୁରି ଫୁଲ ଡିସକାଉଣ୍ଟ ପ୍ରାଇସ୍ ବତାବ। 8900। 8900। ଦେଖମା, ଏନ୍ତି ଆହୁରି ବହୁତଟି କଲେକ୍ସନ ଅଛେ। ଆଜି ଆପଣମାନେ ଇ ଭିଡିଓକେ 10-10ଟା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ ବି କରି ନଉନ୍। କେତେ ବୋଲୁଛନ୍? 9000। 9000 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ରାମା ଗ୍ରୀନ ସ୍ପେସିଆଲ, ପୁରାପୁରି ସାଇନିଂ କଲେକ୍ସନ, ଧଡ଼ି ସପ୍ଟା ପଡ଼ିଛେ ଦେଖୁନ୍। ଇ ଶାଢ଼ୀ ଭଲସେ ଦେଖାବ। ଦେଖୁନ୍, କାମ କେନ୍ତା ହେଇଛେ। କେତେ ବୋଲୁଛନ୍? 8900। 8900। ଦେଖୁନ୍, ଫୁଲ ଶାଢ଼ୀ 8900। ଦେଖୁନ୍, ରାମା ଗ୍ରୀନ ସ୍ପେସିଆଲ ଶାଢ଼ୀ ମାନେ, ଇ ଶାଢ଼ୀ ବି ବହୁତ ଡିମାଣ୍ଡିଂ କଲେକ୍ସନ ଏ, ମାନେ ଯେତେ ଅର୍ଡର ହେଲେ ବି ପୁରେଇ ନାଇଁ ହେବାର, ଏତ୍କି ଡିମାଣ୍ଡିଂ ଏ। ଇତାର ଆଞ୍ଚଲ କାମ ଟିକେ ଦେଖେଇଦେବ ତ, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଆଞ୍ଚଲ କାମ ଦେଖୁନ୍, ପୁରାପୁରି ମ୍ୟାଚିଂ କାମ ହେଇଛେ। କେତେ ବୋଲୁଛନ୍? 8000। ଖାଲି 8000? ହଁ। ଆର୍ ଯେ ଘରକେ ଆଇଲା ପରେ ଦାମ ନାଇଁ ବଢ଼ାବାର ତ? ଦାମ ନାଇଁ ବଢ଼ାବାର। ଠିକ୍ ହେ, ଠିକ୍ ହେ। ଦେଖୁନ୍, ଆପଣମାନଙ୍କୁ ଦେଖବାକେ ଇ ଦୁହି ଶାଢ଼ୀ ସେମ୍ ସେମ୍ ଲାଗୁଥିବା, ବାକି ପୁରାପୁରି ଅଲଗା ହେ। ଦେଖୁନ୍, ଇତାର ମଝିରେ କେନ୍ତା କାମ ହେଇଛେ, ଟିକେ ଚଉଡ଼ା ଅଛେ, ଇତାର ଦେଖୁନ୍ ମଝିରେ ଟିକେ ଚଉଡ଼ା କମ୍ ଅଛେ, ବହୁତ ଅଲଗା କାମ ଅଛେ। ଏଟା ମାଛ ଅଛେ। ଆଚ୍ଛା, ଇଟା ଫୁଲ ଧଡ଼ି ହେ ନାଇଁ? ହଁ। ଆର୍ ଇଟା ମାଛ ଧଡ଼ି ହେ। ବହୁତ ଡିଫରେଣ୍ଟ ଅଛେ। କେତେ ପଡ଼ବା ଇଟା? ଏଟା 8000। 8000 ଟଙ୍କା। ନେକ୍ସଟ ଆମେ ଦେଖମା, ଦେଖୁନ୍, ପୁରାପୁରି ଟିସୁ ଶାଢ଼ୀ ବଲବେ, ଅରିଜିନାଲ ପାଟ ଶାଢ଼ୀ ବଲବେ। ଦେଖୁନ୍, କଲେକ୍ସନ କେନ୍ତା ହେଇଛେ, ସବ୍ ମାଛ ଧଡ଼ି ହେ। ଦେଖୁନ୍, ଆପଣମାନକୁ ମିଲବା ଆଠ ଧଡ଼ି ଇ ଶାଢ଼ୀ ଥି। କାମ ଦେଖୁନ୍, ପହଲା କଲେକ୍ସନ ହେ, ନୂଆ କଲେକ୍ସନ ହେ। ଆଞ୍ଚଲ ଟିକେ ଦେଖାବ, କେନ୍ତା କାମ ହେଇଛେ ଯେ। ଆର୍ ଇତାର ଦାମ ବି ସଠିକ ଦାମ ବତାବ। ଆରେ ବାହ, ଫୁଲ ମ୍ୟାଚିଂ କାମ ହେଇଛେ। ଦେଖୁନ୍ ଆଞ୍ଚଲ ଥି। ସଠିକ ଦାମ ବତାବ, କେତେ ପଡ଼ବା ଯେ? 8000। 8000 ଫାଇନାଲ? ପୁରା ଫାଇନାଲ। ଆର୍ ଘରକେ ଆଇଲା ପରେ 1500 ଶସ୍ତା ହେବା କି କେନ୍ତା? କି ପୁରା ଫିକ୍ସ ହେ? ପୁରା ଫିକ୍ସ। ଠିକ୍। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ଇ କଲେକ୍ସନ ବାନ୍ଧ ମେଦେ ଆପଣଙ୍କୁ ମିଲବା ଲହରୀ ସପ୍ଟା, ଦିହି ସାରା କାମ କେନ୍ତା ହେଇଛେ ଆପଣମାନେ ପୁରାପୁରି ସ୍ଲୋ ମୋସନରେ ଦେଖୁନ୍। ଆର୍ କାମ କେତେ ସଫା ହେଇଛେ ଆପଣମାନେ ପାଖୁ ଦେଖୁନ୍, ଆର୍ ବୁନେଇ ବି କେତେ ଟାଇଟ୍ ଅଛେ ଆପଣମାନେ ଦେଖୁନ୍। ଏନ୍ତା ପେନ୍ ଧରିକିରି ଯଦି ଲେଖବେ ତ ପୁରାପୁରି କାଗଜ ଥି ଲେଖଲା ଲେଖେ ହେଇଯିବା। ଇତାର ଫୁଲ ବଡି କାମ ଦେଖୁନ୍। କେତେ ବୋଲୁଛନ୍? 8800। 8800। ପୁରାପୁରି ଟାଇଟ୍ ବୁନା କଲେକ୍ସନ ହେ, ବିଲକୁଲ ବି ଫାଙ୍କା ନାଇନ କି ଶାଢ଼ୀ ଥି ଜାଲି ବି ନାଇନ। ଦେଖୁନ୍ ଇ କଲେକ୍ସନ। ଆଜ୍ଞା, ଇ ଶାଢ଼ୀର ଲମ୍ବା ଚଉଡ଼ା ପୁରାପୁରି ପରଫେକ୍ଟ ହେବା ତ? ପୁରା ଓକେ? Okay, okay. Okay, ଚଲ, ଦେଖୁନ୍, ଇତାର ଆଞ୍ଚଲ ସାଇଡ୍ ପହେଲା ଆପଣମାନେ ଦେଖିନଉନ୍, ବାନ୍ଧ ମେଦେ ଚାରିଟା ଶଙ୍ଖ, ଆର୍ ବଡିର କାମ ଦେଖୁନ୍, ଧଡ଼ି ସପ୍ଟା ଡବଲ ଡବଲ। କେତେ ପଡ଼ବା ଇଟା? 8800। 8800 ଟଙ୍କା ପଡ଼ବା। ଆଉ ଦେଖମା କେନ୍ତା କେନ୍ତା କଲେକ୍ସନ ଅଛେ। ଦେଖୁନ୍, ଇ କଲେକ୍ସନ ପୁରାପୁରି ଚମଚମଉଛେ କଲେକ୍ସନ। ଯେ ବାବୁ, ଆଜି ଟିକେ ନର୍ଭସ ହଉଛେ ବାଗି ମତେ ଲାଗୁଛେ। ଡରବାର ନାଇଁ ତ? ନାଇଁ। ଦନାନ ଦନାନ ଦେଖ, ପୁରାପୁରି ଫୁଲ ଫ୍ରି ହେଇକିରି। ଆଞ୍ଚଲ କାମ ଟିକେ ଭଲସେ ଭଲସେ ଦେଖ ତ ଟିକେ। ଆଞ୍ଚଲ କାମ ଦେଖୁନ୍, କେତେ ସୁନ୍ଦର ହେଇଛେ। ବଡି ସାଇଡ୍ ଦେଖେଇଦେବ। ଆଉ ଇତାର, ସରି, ବଡି ସାଇଡ୍ ଦେଖୁନ୍, କେନ୍ତା କାମ ହେଇଛେ। ତ ଏତ୍କି ସାନ୍ ହେଇକିରି ଏତ୍କି ବଢ଼ିଆ ଦେଖଉଛନ୍, ଦାମ ବତଉଛନ୍, ସୋର ରଖୁଛନ୍, ବହୁତ ବଡ଼ ଜିନିଷ ହେ। ଇତାର ସଠିକ ଦାମ ବତାବ। 9300। 9300 ଟଙ୍କା, ଏକ ନମ୍ବର, ଏକ୍ସେଲେଣ୍ଟ। ନେକ୍ସଟ କଲେକ୍ସନ ଦେଖୁନ୍, ମେହେନ୍ଦି କଲେକ୍ସନ। ୱାଓ, ଡବଲ ଡବଲ ସପ୍ଟା ଦେଖୁନ୍। ଆର୍ ଦିହି ସାରା କେତେ ସୁନ୍ଦର ମୟୂରୀ କାମ ହେଇଛେ, ଆର୍ ଟେରାକୋଟା ଡିଜାଇନ ହେଇଛେ, ବଢ଼ିଆ ବଢ଼ିଆ। ଆର୍ ଭାଗି ଖୁଲୁନ୍, ଖୁଲୁନ୍, ଖୁଲୁନ୍। ଇତାର ଆଞ୍ଚଲ କାମ ଦେଖେଇଦେବେ। ଦେଖୁନ୍, ପୁରାପୁରି କେତେ ସୁନ୍ଦର ମୟୂରୀ କାମ ହେଇଛେ। ବଡି ସାଇଡ୍ ଭଲସେ ଦେଖବେ ଫୁଲ ସ୍କ୍ରିନରେ। କେତେ ବୋଲଛନ୍? 8000। 8000 ଟଙ୍କା। ଦେଖୁନ୍, ଇ କଲେକ୍ସନ ଦେଖୁନ୍, ଇତାର ଦାମ ବତାବ। 9500। 9500। ଦେଖୁନ୍, ନେକ୍ସଟ କଲେକ୍ସନ, ତ ଏଛେନ୍ ପାଟ କଲେକ୍ସନ ଦେଖମା, ଇ ଦୁଇ ତିନ୍ ପିସ୍ ଦେଖଲା ପରେ। ଦେଖୁନ୍, ଆର୍ ଭାଗି ଖୋଲିଦେବ, ଆର୍ ଭାଗି। ଇଟା କେତେ ପଡ଼ବା? ଇଟା 8800। 8800। ଦେଖୁନ୍, ନେକ୍ସଟ କଲେକ୍ସନ, ଇଟା କେତେ ପଡ଼ବା? 8800। 8800। ସବୁଥି ବ୍ଲାଉଜ ପିସ୍ ଆପଣମାନକୁ ମିଲିଯିବା। ତ ଇହାଦେ ଆମେ ପାଟ ଶାଢ଼ୀ କଲେକ୍ସନ ଦେଖମା, ସାବିତ୍ରୀ ବ୍ରତ ଲାଗି ଆସିଛେ। ଇଟା ସେ ପେରେ ପେରେ ମଡେଲ ନାଇଁ? ଦେଖୁନ୍, କେତେ ସୁନ୍ଦର ବମକେଇ ବାନ୍ଧ ପଡ଼ିଛେ। ଆଜ୍ଞା, ଇତାର ଦାମ ଆପଣ ବତାବେ? 6.5 ଲାଗ୍ବା। 6500। 6500। ଠିକ୍ ହେ। ତ ଆମେ ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍, ଅଲଗା କଲର, ହେଇ ଡିଜାଇନ ହେ। ଇଟା ବି 6500। 6500। ଆର୍ ଭାଗି ଖୋଲିଦେବେ, ଆର୍ ଭାଗି ଖୋଲି ଦଉନ୍। ଦେଖୁନ୍, ଆଞ୍ଚଲ ଫଟୋ ଯାହାକୁ ଦରକାର, ଆପଣ ମେସେଜ କରବେ। ଦେଖୁନ୍, 6500 ରେଞ୍ଜ ରଖିଛନ୍। ନେକ୍ସଟ କଲେକ୍ସନ ଦେଖୁନ୍, ଇଟା ଫୁଲ ବାନ୍ଧ କଲେକ୍ସନ ହେ। 7.5। 7500। ଆଚ୍ଛା, ଫୁଲ ବାନ୍ଧ ହେ କି ପାଟଲି ଆଜ୍ଞା? ନା, ନା। ଫୁଲ ବାନ୍ଧ। ଫୁଲ ବାନ୍ଧ। ମିକ୍ସ ପାଟ ହେ ନାଇଁ? ଇଟା କେତେ ବୋଲୁଛନ୍ ଫାଇନାଲ? 7500 ନାଇଁ? ଫାଇନାଲ ଦାମ 7500 ଇଟାର ଦାମ ହେ। ଦେଖୁନ୍, ଇଟା ଛୋଟ ଛୋଟ ପ୍ରିଣ୍ଟ ଅଛେ, ଇଟା ବଡ଼ ବଡ଼ ପ୍ରିଣ୍ଟ ଅଛେ। ଦେଖୁନ୍, ଫୁଲ ବାନ୍ଧ ହେ, ଆଉ ଇତାର ଡିଜାଇନ ଆପଣମାନେ ଦେଖୁନ୍, କେତେ ବୋଲୁଛନ୍ ଆଜ୍ଞା? 8500। 8500। ଦେଖୁନ୍, 8500 ଟଙ୍କା ଇତାର ରେଞ୍ଜ ରଖା ହେଇଛେ। ଆର୍ ଦେଖୁନ୍, 8500। ଇଟା ବି 8500। ଦେଖୁନ୍, ଫୁଲ ବାନ୍ଧ କଲେକ୍ସନ, ଫୁଲ ବାନ୍ଧ କଲେକ୍ସନ 8500। ମିକ୍ସ ପାଟ ହେ, ଅରିଜିନାଲ ନୁହେଁ କି ଟିସୁ ନୁହେଁ, ଆପଣମାନଙ୍କୁ ସବୁ କିଛି କ୍ଲିୟର କରା ହଉଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, 8500, ମିକ୍ସ ପାଟ କଲେକ୍ସନ, ସାବିତ୍ରୀ ବ୍ରତ ଲାଗି ଖାସ୍ ଆସିଛେ। ଜଲଦି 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 ଅର୍ଡର କରୁନ୍ ବରପାଲିରୁ, ନାହେଲେ ଫେର୍ ଆପଣଙ୍କୁ ଆଉ ନାଇଁ ମିଲେ ଏତ୍କି କମ୍ ଦାମରେ। ଅରିଜିନାଲ ପାଟ। ଆରେ ବାହ, ଦେଖୁନ୍, ଅରିଜିନାଲ ପାଟ। ଆଜ୍ଞା, ଆମକୁ ଇଟା କେତେ ଟଙ୍କାରେ ଦିଲେ ଦେବେ? ଏଟା 15,000। 15,000, ପୁରା ଅରିଜିନାଲ ହେ? ପୁରା ଅରିଜିନାଲ। ଦେଖୁନ୍, 15,000 ଫାଇନାଲ। ଫାଇନାଲ। ଦେଖୁନ୍, ଫାଇନାଲ। ଠିକ୍। ତ ଆଜିର ଭିଡିଓର ଲାଷ୍ଟ ଆଉ କେତେଟା କଲେକ୍ସନ ରହେଲା ଆଜ୍ଞା? ପୁରାପୁରି ଟିସୁ ହେ? ଟିସୁ, ହାଫ ଟିସୁ। ଆରେ ବାହ, ଦେଖୁନ୍, ଧଡ଼ି ଅରିଜିନାଲ ଟିସୁ ଆଉ ବଡି ଟିସୁ। ବଡି ବି ଟିସୁ? ଟିସୁ, ହାଫ ଟିସୁ। ଇଟା ହାଫ ଟିସୁ ହେ, ହାଫ ଟିସୁ ହେ। ବଡିଟା ଅରିଜିନାଲ ପାଟ ହେ। ହଁ, ମୁହଁଟା ଅରିଜିନାଲ ଟିସୁ ହେବା ନାଇଁ? ଦେଖମା। ଆରେ ଦେଖୁନ୍, ହାଫ ଟିସୁ ହେ ଇଟା, ହାଫ ଟିସୁ। ଇତାର କେତେ ରେଞ୍ଜ ରଖିଛନ୍? 15,500। ଆଜ୍ଞା, ସତ୍ କହୁଛନ୍? ହାଫ ଟିସୁ 15,500? 15,500। ଆଜ୍ଞା, ଏନ୍ତା ଶାଢ଼ୀ କେତେ ଖଣ୍ଡ ରଖିଛନ୍? ତିନ୍ ପିସ୍ ଅଛି ଆମର ପାଖେ। ୱାଓ, ତ ସାଙ୍ଗେ ସାଙ୍ଗ ଆପଣମାନେ ଅର୍ଡର କରୁନ୍, ବର୍ତ୍ତମାନ ତିନ୍ ପିସ୍ ନ ହିଁ ଅଛେ, ସବୁ ସରି ଯାଇଛେ। ନେକ୍ସଟ କଲେକ୍ସନ ଦେଖୁନ୍, ଇଟା କେନ୍ତାଟା? ଟିସୁ, ଟିସୁ। ଇଟା ବି ହାଫ ଟିସୁ। ହଁ, 15,500। 15,500। ଦେଖୁନ୍, ମିଲବାଟା ମୁସ୍କିଲ ହେଇଯିବା, ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, 15,500। କାମ ଆପଣମାନେ ଦେଖୁନ୍, ହାଫ ଟିସୁ 15,500। ଆର୍ ହେଟା କେନ୍ତାଟା? ହେଟା ବି ହାଫ ଟିସୁ ହେ। ଓ ଭାଇ, ତ ଇଟା ଲାଷ୍ଟ ହେ କେଁ? ଲାଷ୍ଟ ହେ। ଲାଷ୍ଟ ହେ, ଦେଖୁନ୍, ହାଫ ଟିସୁ 15,500 ଟଙ୍କାରେ। ଆଉ କାହିଁ ନାଇଁ ମିଲେ, ଡାଇରେକ୍ଟ ବରପାଲିକେ ଆସୁନ୍ ଆପଣମାନେ ଆର୍ ଘିନିକିରି ନେଇ ଯାଉନ୍। ତ ଆଜିର ଭିଡିଓରେ ଏତ୍କି, ଆମେ ବାହାରୁଛୁ। ଆଜ୍ଞାଙ୍କର ହାତ ଟିକେ ମାନେ ନାଇଁ, ତାକତ ନାଇଁ ଲାଗବାର ବୋଲି ତାଙ୍କର ବାବୁ ହେଲ୍ପ କରୁଛନ୍ ଆଉ ବହୁତ ବଢିଆ ପ୍ରେଜେଣ୍ଟ ବି କରୁଛନ୍, ଏନ୍ତେ ନାଇଁ କି ଦେଖେଇ ନାଇଁ ଜାନବାର। ତ ଆପଣମାନଙ୍କୁ ଆଜିର କଲେକ୍ସନ ଆଉ ଭିଡିଓ କେନ୍ତା ଲାଗଲା, ଗୁଟେ ପ୍ୟାରା ସା କମେଣ୍ଟ କରି ଜଣାବେ। ଆଉ ଟିକେ ନିଜର ଷ୍ଟାଇଲ ଟିକେ କୁହ ଟିକେ। ହଁ। ଭିଡିଓକେ ଲାଇକ୍, ସବସ୍କ୍ରାଇବ ଆଉ ସେୟାର କର। ସେୟାର କର। ହଁ, ତ ଠିକ୍ ଅଛେ, ଆମେ ବାହାରୁଛୁ ବହୁତ ଜଲଦି ଆଜ୍ଞାଙ୍କର ସାଙ୍ଗେ, ବାବୁଙ୍କର ସାଙ୍ଗେ ଗୁଟେ ନୂଆ ଭିଡିଓରେ ଭେଟ ଘାଟ ହେବା। ଆଜ୍ଞା, ଗୁଟେ ଜୁହାର କରି ଭିଡିଓକେ ଏଣ୍ଡ କରମା। ଜୁହାର। ଜୁହାର।